ଜୁହାର, ଜୟ ମା ସମଲେଇ। ଆନି କିନି ସମିଆ 2 ବାଜିଲାନ। ଆର୍ ଆଜିକା ତାରିଖ ହେଲା 26 ତାରିଖ, ସୋମବାର। ଆର୍ ଆଜି ସାବିତ୍ରୀ ବ୍ରତ। ସାବିତ୍ରୀ ବ୍ରତ ସମକୁ କୁର୍ଦୁଟି ଶୁଭେଚ୍ଛା, ଶୁଭକାମନା ସବୁ ମା ମାନକୁ, ଯେନ୍ ମାନେ ବି କରୁଛନ୍। ଆରୁ ଆହାନି ସମିଆ ଥି ଏକା ସାବିତ୍ରୀ ବ୍ରତ ସଭେ ଇଟା କରସନ୍। ତାର୍ ମାନେ ଦିପହର ଖରାଥି ଆଜିକା ଭଗବାନଙ୍କର ଆଶୀର୍ବାଦନୁ ଆମର୍ ଇନ ଧୁରକୁଟା ବର୍ଷା ହେଇଗଲା ଯେ ହେଇଗଲା ଯେ ହେଇଗଲା କେତେ ବର୍ଷା। ଆର୍ ଖରା କଲେ ବି କିନି ହେତେ ତ ନାଇଁ ଗହଦୁଥିବା, ବୋଲେ ନାଇଁ ଗହଦିବା, ରିଗ୍ ରିଗ୍ ହଉଛେ ବାକି। ଆର୍ ଇଟା ଆମେ ବସିଛୁଁ ଦୁଇ ମା ଝି ଗଛ୍ ତଲେ, ନନୀ ଶୁଇଛେ ଆର୍ ମୁଇଁ ଇଟା ବସିଛେଁ। ବେଲେ ଘରେ ଶୁଇ ଦେଖଲୁଁ ଆରୁ ଆର୍ ନାଇଁ ଲାଗ୍ଲା। ବେଲେ କିନି ଘରେ ନାଇଁ ରହିନ, ଇହାଦେ ଫିର୍ ଗଛ୍ ତଲେ, ଗଛ୍ ତଲେ ଇହାଦେ ବଢ଼ିଆ ଲାଗୁଛେ, କାଁକର୍ ଲାଗୁଛେ। ଆର୍ ଫେନ୍ ଯଦି ବହରିଥିଲେ ତ ଆର୍ ଜହ ବଢ଼ିଆ ଲାଗତା, ଏଇ ଫେନ୍ ପୁରା ନାଇଁ ବହରାବାର୍ ଆମେ। କଲେ କଲେ ଅଛୁଁ ଇଟା ଦୁଇ ମା ଝି। ନନୀ ଶୁଇ ପଡ଼ିଛେ, ଶୁଇ ପଡ଼ିଛେ ରେ ମା, ଶୁଇ ପଡ଼ିଛେ। ମୋର୍ ଛନକ ମନ ଗେହ୍ଲେଇ ଧନ ଶୁଇ ପଡ଼ିଛେ ଇଟା। ମାଛି ବସୁଛେ ରେ ମା। ଆରୁ ଛୁଆମାନେ ଆଜିକା ବର୍ଷା ହେଲା ଯେ ବୋଲଛେ, ପାଏନ୍ ବର୍ଷିଲାନ ଗୋ ମା, ଏତକର୍ ସ୍କୁଲ୍ ଖୁଲବାନ ବୋଲଛେ। ମୋର୍ ଗୁଡ଼ିଆ ହେନ୍ତା ବୋଲୁଥିଲା। ଆର୍ ଚିକୁକେ ବି କହୁଥିଲା, ଏତକର୍ ପଢ଼ି ଯିମା ରେ, ପାଏନ୍ ବର୍ଷିଲାନ, ସ୍କୁଲ୍ ଖୁଲବା ଏତକର୍ ବୋଲିକରି କହୁଥିଲା। ନାଇଁ ରେ, ନାଇଁ ଖୁଲେ କାଲି, ଜୁନ୍ ମାସ୍ ନାଇଁ ହେଲେ କାହିଁ ଖୁଲବା ସ୍କୁଲ୍ ଯେ ତମେ ପଢ଼ି ଯିବ ଯେ ବୋଲିକରି କହୁଥିଲେ ପହେଲା। ବର୍ଷା ହେଲେ ନାଇଁ ଖୁଲବା ବୋଲିକରି କହୁଛନ୍ ଛୁଆମାନେ। ତାକର୍ ଇମାନଙ୍କର୍ ମନ୍ ହେଲାନ ପଢ଼ି ଯିବାର୍ ଲାଗି। ବେଲେ କେଭେ ସେ ଖୁଲୁଛି ସ୍କୁଲ୍ ଯେ। ଆର୍ ଇଟା ଦେଖୁନ୍, ଆଜି ସକାଲୁ ସକାଲୁ ଧୁରକୁଟା ବର୍ଷି ଦେଲା, ବର୍ଷି ଦେଲା ଯେ, ବର୍ଷି ଦେଲା ଯେ, ବର୍ଷି ଦେଲା, ନନ୍ ଷ୍ଟପ୍ ପୁରା 2 ଘଣ୍ଟା ବାଗିର୍। ବାଗୋ, ଯେନ୍ ଦୁଃଖର୍ କଥା କହେଲେ କାଣା ହଉଛେ ଇଟା। ବର୍ଷୁଛେ ଇଟା ସକାଲୁ, ଆମର୍ ଦୁଆର୍ ଦେଖୁନ୍ ପାଏନ୍ ପିକ୍। ଆରୁ ବର୍ଷା ହେବାର୍ ଆଗରୁ ମୁଇଁ ଯାଇଥିଲି ପାଏନ୍ ନେଇ। ଇଟା କିନି ମୁଇଁ ଖାଏମି ରୁଟି, ଇଟା ବାସି ରୁଟି ଥିଲା। ଆରୁ ଇଟା ରାତିର ତରକାରୀ, କଦଲୀ ତରକାରୀ ରାତିରଟା। ବେଲେ କିନି ରୁଟି ତରକାରୀ ମୁଇଁ ଖାଏମି ଇଟା। ଆରୁ ଦେଖୁନ୍, ବର୍ଷା ବର୍ଷି ଟିକେ ଛାଡ଼ିଲା କେ ଇଟା ମୁଇଁ ବାହାରିଛେଁ ଘରୁ। ଆର୍ ଏତେ ବର୍ଷା, ଏତେ ବର୍ଷା କିନି ନନ୍ ଷ୍ଟପ୍ ହେଇଗଲା, କେତେ ନି କେତେ ବର୍ଷା, କାଁ କରବୁ କହ। ଆରୁ ଇଟା କିନି ଆମର୍ କଦଲୀ ଗଛ୍ ଆଡ଼େ କିନି ସବୁଆଡ଼େ ଦେଖଉଛେଁ କେନ୍ତା ହେଇଛେ ଯେ। ଆର୍ ଆମେ କିନି ତେହେର ଦୁଇ ମା ଝି ବାହାରଲୁଁ। ରୋଡ୍ ଆଡ଼େ ସବୁ ଲୋକ୍ ମାନେ ଗଦା ହେଇଥିଲେ, ଧାନ୍ ଚାଉଲ୍ ମାନେ ସବୁ ଭିଜି ଭିଜି ଯାଇଛେ ବଲଛନ୍, ପହଁରୁଛେ ଲୋକଟା ବଲଛନ୍, କେଡ଼େ ଦୁଃଖର୍ କଥା ଏ। ବେଲେ କିନି ଆମେ ବି ଦୁଇ ମା ଝି ଯାଉଁ ତ ରୋଡ୍ ଆଡ଼େ କେନ୍ତା ହେଇଛେ ଯେ ଟିକେ ଯିମା ବୋଲିକରି କହେଲୁଁ। ଆର୍ ପ୍ରିୟା ମୋର୍ ସାଙ୍ଗେ ଗଲା ଯେ ଇଟା କିନି କଥାବାର୍ତ୍ତା ମାନେ ହଉଛନ୍। ଆରୁ ଇମାନେ କିନି ହେଟା ଧାନ୍ ଉପରେ ଯେନ୍ ପାଲ୍ ଡାବିଥିଲେ ପାଏନ୍ ଛେଦାବାର୍ ଲାଗି ହେଟା ଖୁରି ଧରି କରୁଛନ୍। ଆରୁ ହେ ବାବୁକେ କହୁଛନ୍ କିନି ମୁଇଁ ଦାଦା ବଲସିଁ, କାଣା ଗା, ପାଏନ୍ ଚାଲ୍ ଝୁରି ଛେଦାବୁ ଚାଲ୍ ବୋଲିକରି ହେଟା କହୁଛନ୍। କେନ୍ତା କରି ଝୁରି ଛେଦାମି, ଧାନ୍ ଉପରେ ଅଛେ ବୋଲିକରି କହୁଥିଲେ। ଆର୍ ଆମେ ପଲେଇ ଆଉଛୁଁ ଇଟା ଦୁଇ ମା ଝି ରୋଡ୍। ଲୋକମାନେ ଗଦା ହେଇଥିଲେ ଆର୍ ଲୋକ୍ ଥିବୁ କେଁ। ଆମେ ହେଟା ତେହେର ଲୋକମାନେ ଆସି ବସଲେ, ଆମେ ପଲେଇ ଆଇଲୁ। ଆର୍ ଇଟା ସିଧା କିନି ମୁଇଁ ଭାତ୍ ରାନ୍ଧୁଛେଁ, କେତେ ବେଲ୍ ହେଲା ଆର୍ ରାନ୍ଧୁଛେଁ। କାଠଟା କିନି ଭିଜି ଯାଇଥିଲା ବେଲେ କିନି କେନ୍ଥି ରାନ୍ଧି ପାରବୁ ହେଲେ। ବେଲେ କିନି କେଡ଼େ ତରସରେ ଯେ ପହଁଟେଇଛୁଁ ଦୁଇ ମା ଝି ଯେ କାଣା ଭିଡ଼ିଓ କରିଥିଲେ ତ ବଡ଼ା ଦୁଃଖର୍ କଥା ଏ। ଆରୁ ଇଟା ଆମେ ଗଛ୍ ତଲେ କିନି ଚାଉଲ୍ ଲଗେଇ ଦେଇଛେଁ, ଭାତ୍ ଏନେ ଫୁଟୁଛେ। ଆର୍ ବସିଛୁଁ ପ୍ରିୟା ଆର୍ ମୁଇଁ କରି, ପ୍ରିୟା ଇଟା ଶୁଇଛେ, ଆର୍ ମୁଇଁ ଇଟା ବସିଛେଁ। ନସ୍କାନ୍ ବେଲେ ନସ୍କାନ୍ ବେଲେ ନସ୍କାନ୍ ଏ ରେ ବୁଆ, ଧାନ୍ ମାନେ କିନି ପୁରା ସବୁ ବଲ୍ ଫୁଲେ ଉପୁଲୁଛେ, କେଡ଼େ ଦୁଃଖର୍ କଥା ଏ। ସବୁଆଡ଼େ ବଲେ ତ ଏତେ ବର୍ଷା ହେଇଯିବା ବୋଲିକରି କେହି ବି ନାଇଁ ଭାବିଥେଇ। ନନ୍ ଷ୍ଟପ୍, ନନ୍ ଷ୍ଟପ୍ ବର୍ଷା 2 ଘଣ୍ଟା ଉପରେ ହେଇଗଲା। ବେଲେ କିନି ସମକରର୍ ତ ଯେ ଯେ ବସ୍ତା ବୁସ୍ତି ଭରିଛନ୍ କିଛି କଥା ନାଇଁ ସେ, ଯେନ୍ ମାନେ ନାଇଁ ଭରି ତାକର୍ଟା କିନି ଯେନ୍ତା କଲେ ବି ଭିଜିଥିବା ଇଟା ଧାନ୍ ଏ। ଆରୁ ଆମେ ଇଟା ବସିକରି ଦୁଇ ମା ଝି କଥାବାର୍ତ୍ତା ହଉଛୁଁ। ଆରୁ ଚାଷୀର୍ ଜୀବନ୍ ଯଦି କାନ୍ଦଲେ କିନି, ସମକରର୍ ଜୀବନ୍ ଇଟା ହେସି ନ, କାଁ କରବ କହ, ସେମାନେ ତ ଲୋକର୍ ମୁହେଁ ଆହାର୍ ଦଉଛନ୍ ନାଇଁ। ହେଥିଲାଗି ଆର୍ ଆମର୍ ଏନ୍ତା ସିଜନ୍ ଥି ବର୍ଷା ଯେନ୍ ହେସି ନି କେଁ, ଇଟା ଜହ ଟିକେ ନସ୍କାନ୍ ହେଇଯାଏସି, ଯାହା ଯେନ୍ତା ବଲୁ କି ସେନ୍ତା ବଲୁ। ଆରୁ ଇଟା ଆମେ ଦୁଇ ମା ଝି ବସିକରି ବଲୁଛୁ। ଟୁକେଲ୍ଟା ମତେ କହୁଛେ କିନି ଯେ, ମୁଇଁ ଆଜ୍ କିଛି କବାର୍ ନାଇଁ କରେ, ଆର୍ ତୁଇ କରି ଯା କରି। ଆର୍ ତାର୍ କାଣା ଗୁଟେ ଥିଲେ କିନି ମୁଇଁ ଏକା କବାର୍ କରି ଯିମି ବୋଲିକରି କହେସି। ଆଇ ଲୋକ୍ ନାଇଁ କଲେ ନାଇଁ ଚଲେ। ଭିଡ଼ିଓଟା ମୁଇଁ ରେଗୁଲାର୍ ଦେଇ ନାଇଁ ପାରଲି। କାଲିକା ବି ଭିଡ଼ିଓ ଦେମି ବୋଲିଥିନି, ବାକି ଅସୁବିଧା ଟିକେ, ଅସୁବିଧା ବେଲେ କିନି କେନ୍ତା ଯିମି ଭିଡ଼ିଓ ବି କରବାକେ, ଦେହ ଟିକେ ଭଲ୍ ନାଇଁ ରହେବାର୍ କିନି ଯେ ନାଇଁ ପାରବାର୍ କରି। ଆଇ ଟୁକେଲ୍ ଦେଖ ମତେ କେନ୍ତା ବିତି ବିତା କରୁଛେ ଯେ ବାଲ୍ ଘିଚୁଛେ। ଆର୍ ଇଟା କାଣା ହେଇଛେ, ମୋର୍ ମୋବାଇଲ୍ର କାଣା ପ୍ରୋବ୍ଲେମ୍ ହେଇଥିଲା ଯେ କିନି ମୁଇଁ ଏହାନି ବାବୁକେ ସେଟିଂ କରି କରାଲି ଯେ ଭିଡ଼ିଓ ବନେଇଥିବୁ ଭଏସ୍ ଦେଇକରି, ବାକି ସେଟା ନାଇଁ ହଉଥାଇ, ଫିର୍ ବନ୍ଦ ହେଇଯାଉଥିଲା। କେନ୍ତା ହଉଛେ ଗା ବୋଲି 2 ଦିନ 3 ଦିନ ଇଟା ଦେଖଲି, ହେଥିର୍ ଭିଡ଼ିଓ ଦେବାକେ ବି ମନ୍ ବି ନାଇଁ ହଉଥାଇ। ବେଲେ କିନି ଆଜିକା ହେଟା ଇହାଦେ ସେଟିଂ କରି କରାଲି। ଆରୁ ଇଟା କିନି ରନ୍ଧା ବଢ଼ା ବେଲେ କିନି ଭାତ୍ ହେଟା ଦେଖୁନ୍ ବସା ହେଇଛେ। ଆରୁ ମୁଇଁ ଇହାଦେ ରାନ୍ଧ୍ମି ତୁନ୍, ଉଇଲ୍ କାଟିଛି ନନି। ଆରୁ ଆଜିକା ସୋମବାର, ଆମର୍ ଘରେ କିଛି ନାଇଁ ଥାଇ ବେଲେ କିନି ବଜାର୍ ବୁଜରି ଦିନ୍ ଥି ସରି ଯାଇଥିଲାନ, ଇଟା ତ ଜହ ଦିନ୍ ହେଇଗଲା, ନାଇଁ ଗଲା ସୋମବାର ତ ନାଇଁ ଯେ ବଜାର୍। ବେଲେ କିନି କିଛି ତୁନ୍ ଶାଗ୍ ନାଇନ ଯେ ଏତ୍କି ତୁନ୍ ଶାଗ୍ ଥି କିନି ସଟର୍ ବଟର୍ ଲଟର୍ ବଟର୍ କରିଦେମି। ଆଜିକା ଅଛି ଏମାନଙ୍କର୍ ଫାଷ୍ଟିଂ ବେଲେ କିନି ଆମେ ଦୁଇ ଲୋକ ଖାଲି ଅଛୁଁ, ଦୁଇ ଲୋକ ଲାଗି ଯାହା ଯାହା ହେବା ତାହା ତାହା କରି ଖାଏମୁ। ଟିକେ ଟିକେ ହଉ କି ରଚେ ରଚେ ହଉ, ଦୁଇ ଲୋକ ଲାଗି ବେଲେ ଦୁଇ ଲୋକ ଲାଗି ମୁଇଁ ପାରମି ବେଲେ। ଆରୁ ଇଟା କିନି ଗୁଏ ଗୁଟେ ବଢ଼େଇଟା ଆଇଥିଲା ନନି, ବେଲେ ମା ଗୋ ସାପ୍, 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 ବଢ଼େଇ ସାପ୍, ଇ ବା କେନେ ଅଛି ରେ ବୋଲିକରି ତାର ଆସ୍ଲି ଆର୍ ଦେଖ୍ଲି ଯେ କିନି ଗୁଏ। ଇ ବା ଗୋ ତୁଇ ଗୁଏକେ ଡରୁଛୁ ରେ ନନି, କେନ୍ ଆଡ଼େ ପଲାଲା ଗା ବୋଲିକରି ଏଟା ସବୁଆଡ଼େ ଦେଖୁଥିଲି। ବେଲେ କିନି ଗୁଏ ବଢ଼େଇ ନି ବଢ଼େଇ ଗୁଏ ଗଲା ଥର ଆମକୁ ପରିଶାନ କରିଦେଇଛେ ଏ ଗୁଏଟା। କେତେ ନି କେତେ ପରିଶାନ। ଇଟା ଥିଲା କାଲି ସକାଲର୍ ଭିଡ଼ିଓ। ଚୁଏଲ୍ ଟିକେ ଘଷି ଦେଇଛେଁ। ଆରୁ କେଡ଼େ କାଠ ଲଗେଇଛେଁ ଯେ ଦେଖୁନ୍, କାଠ ଦେଖିକରି ଲୋକ୍ କଧରି ମରବେ। ହେଡ଼କି କାଠେ ଜୁଏ ଜଲବାକେ। ଆରୁ ନାସ୍ତା ବେଲେ କିନି ଚାହା ମୁଢ଼ି, ଚାହା ଟିକେ ବନେଇଛେଁ ଆର୍ ମୁଢ଼ି ହେଟା ଭାଜୁଛେଁ। ମିକ୍ସଚର୍ ଲାଗି ବାବୁ ଯାଇଥିଲା ଦୁକାନ୍କେ, ବେଲେ କିନି ମିକ୍ସଚର୍ ନାଇଁ ପାଏଲା, ପଲେଇ ଆଏଲା। ଆରୁ ଇଟା କିନି ଚାହା ଦେଇନେଲି, ଆର୍ ତାହେରୁ ଇଟା ସିଧା 12 ବଜେ, 12 ବଜେ ଇଟା କିନି ଲିମ୍ ଫୁଲ୍ ଯମୁନା ଘରେ ଆନି ଦେଇଥିଲେ ଲିମ୍ ଫୁଲ୍। ବେଲେ କିନି ଲିମ୍ ଫୁଲ୍ ଇଟା ମୁଇଁ ବାଛ୍ମି ଆର୍ ଭାଜ୍ମି ବୋଲିକରି ଇଟା ଭାବୁଛେଁ। ଲିମ୍ ଫୁଲ୍ଟା କାଣା କି ହେସି କି ଦିନ୍ ବାର ଟିକେ ଦେଖିକରି ରାନ୍ଧବାକେ ପଡ଼୍ସି, ହେଥିର୍ ଲାଗି କିନି ଖାଏମି ବୋଲିକରି ଭାବୁଥିଲେ ବି ନାଇଁ ଖାଇ ପାର। ଆରୁ ମତେ ବଲସନ୍ ତମର୍ ମା ତମର୍ ଘରେ ନାଇଁ ରହେବାର୍ କେଁ, ନାଇଁ ରହେବାର୍ କେଁ ବଲସନ୍। ଆରୁ ମୋର୍ ମା ଆମର୍ ଘରେ ଅଛେ, ଦେଖୁନ୍, ଆମର୍ ଘରେ ଅଛେ ଯେ ଆମର୍ ଘରେ ନାଇଁ ଖାଏବାର୍। ଆରୁ ଇଟା ଯମୁନା ଘରନ ଖାଉଛେ। ବେଲେ ଯମୁନା ଘରନ ଇଟା ତ ଗଲା ବର୍ଷଟାନୁ ବର୍ଷେ ହେଲାନ। ଆର୍ ଆମେ ଆମର୍ନ 6 ମାସ୍, ତାକର୍ନ ମାସେ, ହେନ୍ତା ନାଇଁ ସେ ଯେ କାହାର୍ନ ମାସେ, କାହାର୍ନ ବର୍ଷେ, ଏନ୍ତା ନାଇଁ ଯେ। ତାର୍ ମନ୍ ଯାହାର୍ନ ଯେତେ ଦିନ୍ ଲାଗ୍ବା, ବର୍ଷେ, 2 ବରସ୍, 3 ବରସ୍, 4 ବରସ୍, ସେନ ଖାଏବା, ଖାଏବା, ଖାଏବା। ଆରୁ 6 ମାସ୍ ହଉ କି 2 ଦିନ୍ ବି ହଉ, ତାର୍ ମନ୍ ଯେତେ ଦିନ୍ ତକ୍ ଲାଗ୍ବା ଖାଏବା। ଆର୍ ତେହେର ଆରେ ଘରକେ ତାର୍ ମନ୍ ଯଦି ବିଗଡ଼ି ଗଲା ବେଲେ ଚେଞ୍ଜ ହେଇଯିବା ଘାଏକେ। ଆରୁ ଇଟା ମୋର୍ ମା ଗଲା ଯେ କାଣା ବାଛୁଛୁ ବୋଲିକରି ହେଟା ଦେଖୁଥିଲା ହେଟା। ବାକି ତାର୍ ଶୁଆପଡ଼ା ଇଟା ସେଟା ସବୁ ଇନ ଯମୁନା ଘରେ ନାଇଁ ଥିଲେ, ତାକର୍ ହେନ ଇଟା କରୁଥିଲା। ବାକି ଆଇଲିନ ବେଲେ ଇନ ତାର୍ ସବୁ ଫିର୍ ଇଟା କରୁଛେ। ଆରୁ ହେନ୍ତା ଏ। ଆରୁ ତମର୍ ମା'କେ ଭିଡ଼ିଓ ଥି ଦେଖ ବେଲେ ନାଇଁ ଥିଲେ ତ ହେଲେ ଦେଖାମି, ସେନ ଥିବା। ବେଲେ ତାକର୍ ଘରକେ ଯିକରି ଆର୍ ମୁଇଁ ଭିଡ଼ିଓ ଥୋଡ଼େ ନ କରିପାରମି କେଁ, ହେଥିର୍ ଲାଗି। ଆରୁ ଆମନ ଆଜ୍ ମାସେ ଖାଏବା, ତାକର୍ନ ମାସେ ଖାଏବା, ହେନ୍ତା ଆମେ ନାଇଁ। ସେନ ଖାଏବା, ଖାଏବା, ଖାଏବା। ଆର୍ ତାର୍ ମନ୍ ଯଦି ସେନ ଖିଜିଲା, ହେନ୍ତା ଏ, ବେଲେ ଆମନ ତାର ଖାଏବା। ଆମନ ଖାଏବା, ଖାଏବା, ଆମନ ଯଦି ଖିଜିଲା ବେଲେ ସେନିକେ ଯାଇକରି ଖାଏବା, ହେନ୍ତା ଏ। ବେଲେ ଇଟା କିନି ମୁଇଁ ଭାଜ୍ମି ଲିମ୍ ଫୁଲ୍। ଆରୁ ହେଟା କିନି ଆମ୍ ଫଟେଇଛେଁ ଦେଖୁନ୍, ଭିଡ଼ିଓ ନାଇଁ କରିନ, ଆମ୍ ସବୁ ଯେନ୍ ଥିଲା ନିକେ ଆମ୍ ଜହ ତ ନାଇଁ କରି, ଟିକେ ବାଗିର୍ ଆମୁଲ୍ ସୁଲା କର୍ମି ବୋଲିକରି ଭାବ୍ଲି। ଆରୁ ଲେଥା ଖଟା ଖାଏବାର୍ ଲାଗି ବେଲେ କିନି ହେଟା ଆମୁଲ୍ ହେଟା ଟିକେ ବାଗିର୍ କେ ହେଟା ଫଟେଇ ଦେଇଛେଁ। ଆରୁ ଧୁଇ ଧୁଆ କରି ଶୁଖେଇ ଦେଇଛେଁ। ଆରୁ ନୁନ୍ ଟିକେ ଦେମି, ହଲ୍ଦି ଟିକେ ଦେଇକରି କିନି ରଖିଦେମି, ପୁରା ପଡ଼ପଡ଼ା ହେଇକରି ଶୁଖ୍ଲେ ଯାଇକି। ବାକି ଠିକ୍ ମୋର୍ ଧୁଇବାର୍ ସଂଯୋଗକେ ଆର୍ ମେଘ ବାଦଲଟା ଆଏବାର୍ ସଂଯୋଗକେ ଧୁଇଲି, ତାର୍ ମାନେ ନାଇଁ ଶୁଖି ପାରଲା କ୍ଲିୟର୍ କରି। ଫିର୍ ତା ଆଜ୍ ବି ଶୁଖେଇଛେଁ, ହେଟା କାଲିର ଭିଡ଼ିଓ ଥିଲା। ଆରୁ ଲିମ୍ ଫୁଲ୍କେ କେନ୍ତା କରି ଭାଜୁଛେଁ ଦେଖୁନ୍। ଲିମ୍ ଫୁଲ୍, ଇଟା ଶୁଖା ଲିମ୍ ଫୁଲ୍ ଟିକେ ଧୁଇଦେଲି, ବୁତରି ଗଲା। ଆର୍ ସେ ନୋଡ଼ା ନୁଡ଼ି କୁଲା ଥି ପାଛ୍ରୁଥିନି, କେଡ଼େ ମେହନତ୍ ଲାଗୁଥିଲା, ବାକି ସେଥି ନାଇଁ କଲା। ଆର୍ ଯେତେବେଲେ ପାନି ଦେଇଦେଲି ନିକେ, ସେ ଉଜନ୍ ହେଲା ନା, ସେ ଲିମ୍ ଢେଟା ଯେନ୍ ଥିଲା, ସେଟା ରହିଗଲା ତଲେ, ଆରୁ ଫୁଲ୍ ଯାକ ଯେତେ ଉପରକେ ଉଫଲି ଆସ୍ଲା। ବେଲେ ଫୁଲ୍ ଇଟା ମାନେ ଭାଜି ଦଉଛେଁ ମୁଇଁ, ଆରୁ ତେଲ୍ ଟିକେ ଦେଇଛେଁ, ଆରୁ ଏଥି ନୁନ୍ ଟିକେ ଜହ ଲାଗ୍ବା, ମିର୍ଚା ଗୁଟେ। ହେତ୍କି ନୁନ୍ ଟିକେ କାଁ କରି ପିତା ଖଟାଟା ନୁନ୍ ଟିକେ ଘିଚ୍ବା ନାଇଁ ଯେନ୍ତା କଲେ ବି, ହେଥିର୍ଲାଗି। ଭିଡ଼ିଓଟା ଭଲ୍ ଲାଗ୍ବା, ଲାଇକ୍, ସେୟାର୍, ସବସ୍କ୍ରାଇବ୍ କରବେ। ଯେନ୍ମାନେ ବି ଚ୍ୟାନେଲ୍ ଥି ନୂଆ ଅଛନ୍, ସବସ୍କ୍ରାଇବ୍ ନାଇଁ କରି ସବସ୍କ୍ରାଇବ୍ କରବେ। ଆର୍ କାଲିକା ଭିଡ଼ିଓ ଦେମି, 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 ଦେମି ବୋଲି ଭାବୁଥେଁ, ଇବା ରାଏତ୍ ହେଇଗଲା, ଇ କେତେବେଲେ ମୁଇଁ ଭିଡ଼ିଓ ଦେଇ ନାଇଁ ପାରଲି। ଆରୁ ଇଟା କିନି ହଲ୍ଦି ଗୁଣା ଟିକେ ଦେଇ ଦେଇଛେଁ, ଆର୍ ମିର୍ଚା ଗୁଣା ବି ଟିକେ ଦେଇ ଦେଇଛେଁ। ଆରୁ ମୋର୍ ଦେଖୁନ୍ ଲିମ୍ ଫୁଲ୍ କେନ୍ତା ମସ୍ତ ହେଇଛେ, ଆର୍ ଭଲ୍ ବି ଲାଗୁଥିଲା, କେନ୍ତା ବଢ଼ିଆ ଲାଗୁଥିଲା। ମୁଇଁ ତ ଯେତ୍କି ରାନ୍ଧିଥିଲି କିନି କେହି ବି ନାଇଁ ଖାଇ, ମୁଇଁ ଏକ୍ଲା ସବକେ ଖାଇଛେଁ, କାହାକେ ଦିଆ ଥୁଆ ନାଇଁ କରି। ପୁରା ପଡ଼ପଡ଼ା କରି, ପଡ଼ପଡ଼ା କରି ତେଲେ ତେଲେ ଭାଜି ଦେଲେ ନିକେ, ଯାହାର ଭାକସ୍ ବଲସନ୍ ଆମର୍ ଗଅଁଲିଆ ଲୋକମାନେ ପୁରା, ଯାହାର ବାସ୍ନାଟା ତାର୍ ମାନେ ସେ ତ ଦେବା। ପିତା ଜିନିଷ୍ ତ ପିତା ଲାଗ୍ବା, ମିଠା ଜିନିଷ୍ ତ ମିଠା ଲାଗ୍ବା, ଖଟା ଜିନିଷ୍ ଖଟା ଲାଗ୍ବା। ଯେତେ ଜାଣା ଦେଇକରି ରାନ୍ଧଲେ, ଇନ ଗୁର୍ ଢେଣି ବି ପକେଇଦେଲେ ବି ପିତା ହିଁ ଲାଗ୍ବା। ଲିମ୍ ଫୁଲ୍ ହେଥିର୍ ଲାଗି କିନି ପିତା ଜିନିଷ୍ ପିତା ହିଁ ଲାଗ୍ବା, ପିତା ଲାଗ୍ବା ବୋଲିକରି ହିଁ ଲୋକ୍ ଖାଏସନ୍। ଆରୁ ମୁଇଁ ଇହାଦେ ଖାଏମି। ଆରୁ ଖାନା ଥି କେତେ ତୁନ୍ ତରକାରୀ ଅଛେ ଦେଖୁନ୍, ଲେଥା ରନ୍ଧା ହେଇଛେ, ତାପରେ ଇଟା ଦାଏଲ୍ ରନ୍ଧା ହେଇଛେ, ଆଉ ଇଟା କିନି କାଣା ଗା ଲିମ୍ଫୁଲ୍ ଭଜା, ଆଉ ଇଟା କିନି ଆଲୁ, ବାଏଗନ୍, ପୁଟଲ୍ କାଣା କାଣା କରି ତରକାରୀ କରାହେଇଛେ। ଆଉ ଇଟା ମୁଇଁ ଇହାଦେ ଖାଏମି ବେଲାକେ। ଆର୍ ଗୁଟେ କଥା ମୁଇଁ କହୁଛେଁ, ଇ ଭାତ୍ କିନି ମୁଇଁ ଇଟା ନାଇଁ ଖାଏବାର୍ ନ, କମ୍ କମ୍ ଖାଉଛେଁ। ବେଲେ କିନି ଗୁଟେ ଟାଇମ୍ ଖାଉଛେଁ, ବେଲେ କିନି ଗୁଡ଼୍ ହାତ୍ ଦୁଖାବାର୍ଟା କିନି ଭଲ୍ ଲାଗୁଛେ, ନାଇଁ ଦୁଖାବାର୍ ନ। ଆରୁ ଇଟା ଥିଲା କାଲିର୍ ବେଲହୁର୍ ଭିଡିଓ ଏ। ବେଲହୁର୍ କା ଦେଖୁନ୍, ଇଟା କାଣା ଗା କଦଲୀ ନନୀକେ ବୋଲି କାଏଁ ତ ରାନ୍ଧମା, କଦଲୀ ରାନ୍ଧମା ଆନ୍ ବଜା ବୋଲି। ବେଲେ ଆମର୍ ପ୍ରିୟା କିନି କଦଲୀ ତୁଲଲା ଆର୍ ମେଘ ବାଦଲ୍ ଦେଖୁନ୍ ସବୁଆଡ଼େ ଗୁଟ୍ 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 କରିଦେବା ଲାଗି କିନି ମୁଇଁ ବଢ଼େ ପରେ ଇଟା ରନ୍ଧାବଢ଼ାଟା କରୁଛେଁ। ଆର୍ କେତେବେଲେ କିନି ଥୋପ ଥୋପ ଥିପେଇ ଦେବା ଯେ ଜାନି ବି ନାଇଁ ହେବା। ହେଥିର୍ ଲାଗି ବୋଲିକରି ଜଲ୍ଦି କରି ରାନ୍ଧୁ ବୋଲିକରି ପାଏନ୍ଟା କିନି ଆଗରୁ ଅଲରେଡ଼ି ବସା ହେଇଥିଲା ବେଲେ କିନି ଜଲ୍ଦି କରି ରାନ୍ଧୁ ବୋଲିକରି ହେଟା ରାନ୍ଧିଦେଲି ଭାତ୍କେ। ଆରୁ ମେଘ ବାଦଲ୍ ଇଟା କରୁଛେ ତ ଭାତ୍ ତୁନ୍ ବେଲେ ଆଲୁ ତରକାରୀ କରିଦେଇଥିନି ଭିଡିଓ ନାଇଁ କରି, ଆରୁ କଦଲୀକେ ଫିର୍ ତରକାରୀ କଲି, ଯାହାକେ ଯେନ୍ଟା ମନ୍ ଲାଗ୍ବା ଖାଏବେ ବୋଲିକରି। ଆର୍ ଆମର୍ ମୁନ୍କା ଗଛେ ଦେଖୁନ୍ ଶାଗ୍ ଅଛେ, ବାକି ମୁଇଁ କେନ୍ତା ଦିଶୁଛେ ଯେ ଦେଖୁନ୍। ଆର୍ ଭାତ୍ ଭୁତି ଇଟା କରିସାରଲି, ତାର୍ ଇଟା ମୁଇଁ ଅଟା ଚିଟକୁଛେଁ, ରୁଟି ବନାମି, ଆରୁ ତାର୍ ତରକାରୀକେ କ୍ଲିୟର୍ କରମି। ଅଟାକେ ଚିଟକି କରି ଟିକେ ରଖିଦେମି ବୋଲିକରି କିନି ଆଗରୁ ଇଟା ଅଲରେଡ଼ି ଚିଟକି ଦଉଛେଁ ଅଟାକେ। ଆର୍ ରୁଟି ବନା, ଭାତ୍ ରନ୍ଧା ସବୁ ପଚର୍ ପଚା। ହେଥିର୍ ଲାଗି ଯେନ୍ଟା କରତି ଗୁଟେ କରତି ବାଗିର୍ ଲାଗ୍ସି, ବାକି କେନ୍ତା କରବୁ କହ, ଇଟା ନାଇଁ ଲାଗ୍ବା ବେଲେ ବନାମି। ଆର୍ ମୋର୍ ମୁଡ଼୍ କାନ୍ କେନ୍ତା ଦିଶୁଛେ ଦେଖୁନ୍, ବାଉରି ଭୂତ ବାଗିର୍ ଦିଶୁଛେ। ଆର୍ ମୁଡ଼୍ କାନ୍ ଛଡ଼େଇଛେଁ ମୁଇଁ। ଆରୁ ଇଟା କିନି କଦଲୀ ତୁନ୍ ବସା ହେଇଛେ ଦେଖୁନ୍, କଦଲୀ ତୁନ୍ ତାର୍ ମାନେ ରାନ୍ଧିଛେଁ ଯେ। ଆରୁ କିଛି ନାଇଁ ଦେଇ ପନିପରିବା, ଖାଲି କଦଲୀ ଏକା ଦେଇଛେଁ। ଆର୍ କେନ୍ତା ମସ୍ତ ହେଇଛେ ଦେଖୁନ୍ ଆମର୍ କଦଲୀ ତୁନ୍। ଜହ ତୁନ୍ ନାଇଁ ରାନ୍ଧି, ଟିକେ ବାଗିର୍ ରାନ୍ଧିଛେଁ। ଭିଡିଓ ଭଲ୍ ଲାଗ୍ବା ଲାଇକ୍, ସେୟାର, ସବସ୍କ୍ରାଇବ୍ କରି, ଯେନ୍ ମାନେ ଚ୍ୟାନେଲ୍ ଥି ନୂଆ ଅଛନ୍।